ମହା ଦିନୁ ଭେଟ୍ଟେ ପଡ଼ଲା ଲେକିନ୍। ପୁରା ବୋ। ଏତ୍କି ଦିନୁ ଭେଟ୍ ପଡ଼ବାରଟା ନି କହ, 2 ବରଷ 3 ବରଷ ହେଲାନ ଭେଟ୍ ପଡ଼ଲାନ। ସେ ଆକାଶ ଆଉଛେ, ଦେଖ ତ କେତେ ଦୂର ହେଲା ଏ ମୁନୁଷଟା। ଦେଖ, ଦେଖ, ଫୋନ୍ କର, ଫୋନ୍ କର। ରହ, ରହ, ଫୋନ୍ଟେ କରସି ରହ। ହ୍ୟାଲୋ। ହ୍ୟାଲୋ। ହଁ। କେନୁ, ନାଇଁ ଶୁଭବାର୍ ଯେ, କେନୁ ଅଛ ବୋ, ନାଇଁ। ହେ ଦେବୋ, ହେ କରା। ଏ ଆକାଶ। ପାଖ୍କେ ଆସ ହେଲା। ହଁ, ଇଆଡ଼େ, ଇଆଡ଼େ, ଇଆଡ଼େ ଅଛୁ, ଆ। କେଡ଼େ ଧୁତୁ ମାଝି, ମୁଇଁ ଇନୁ କଲ୍ କରୁଛେଁ ତାକେ। ଦେଖ ତ ବୁଦ୍ଧି ଦେଖବା କେ ହେଲା। ଇଦି ଆରେ ଇଦି ଆ। ଭୁଜି ନାଇଁ କରିଥିଲା, ଏତ୍କି ଜାନି ନି ପାରବା। ଜଲଦି ଆ। ମରି ଯିବାଟା। ଇନୁ ଅଛ? ଓ, ଆମର ସେ ପିକନିକ୍ ଜାଗା ଇଟା କେ ଯେ। ଆଉ ପରେ ଭୁଜି। ଭୁଲି ଗଲି ରେ। ମାୟା କେ ସତେ। ଆଉ କେନ୍ତା, ଭଲ୍ ତ? ମୁଇଁ କରୁଣା। ଏ, ପିଲା ଗୁରା ଗୁରି ହେଇଗଲାନ। କେନ୍ତା ଇନୁ ଭୁଜି କରୁଥିଲା, ମନେ ପଡୁଛି? ବୁଲି ଯିବୁ ଭୁଜି। କୁକୁଡ଼ା ମାଂସ ଆଉ ଯେନ୍ ସେଟା, ଆଉ କାଣା କି ସେ ତାଡ଼ି ଆଉ ମୁଢ଼ି। ଏ କୁକୁଡ଼ା ଯେନ୍ ଭାଗିଥିଲା। ହଁ, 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 ମୁଇଁ ସୋ ନାଇଁ କରବାର୍, ଦୌଡ଼େଇ ଦୌଡ଼େଇ ହଇରାଣ ପୁରା। ହଁ। ଶୁନ୍ ତ, ହେଦି ଯେନ୍ ମାଲ୍ ମାନେ ଆଉଥିଲେ ଭୁଜିକରି କେନ୍ତା ବଢ଼ିଆ ଲାଗୁଥିଲା। ବୁଆ, ହେ ଟାଇମ୍‌ର କଥା ନାଇଁ କହ। ଝି, ର, ର। ତୁଇ ତ ନୂଆ ବିହା ହେଇଛୁ। ହେଁ? ପୁରା ରେଗଡ଼ଉଥିବୁ ବଲ୍। ହେଁ? କାଁ ବୋଇଲୁ? ଆଉଥରେ କର, ରିପିଟ୍ କର କଥାଟା, ପୁରା ରିପିଟ୍ କର କଥାଟା। ପୁରା ପିଲା ହ୍ୟାଣ୍ଡସମ୍ ଦିଶି ଯେ, ନୂଆ ନୂଆ ବିହା ହେଇଛେ। ବନେ ରେଗଡ଼ଉଛେ ମିତାର ଲାଗୁଛେ। ବତା, ବତା, ବତା। ହେଁ? ବତା। ତୁଇ ରେଗଡ଼ାବାର କଥା କହୁଛୁ? ହଁ। ତୁଇ ରେଗଡ଼ାବାର କଥା କହୁଛୁ, ତୁଇ ନାଇଁ କହବାର୍ କଥା, ଏନ୍ତା କଥା। କାଁ ହେଲା ବୋ? ମା, କି ସୁତା ମୁଇଁ ନାଇଁ ପାରେ, ବତି ବୁତା ପକା। ମାଝି, ଯେନ୍ ବତରା ଦୁଃଖ ଦଉଛେ, ରେଗଡ଼ାବାର କଥା କହୁଛି, ମତେ ରେଗଡ଼େ ରେଗଡ଼େ ପିଟୁଛେ ଘରେ, ବୁଝଲୁ? କେନ୍ତା? କେନ୍ତା ନି କହ। ସକାଲ ପାଇଲେ ଦେଖ, ଓପନିଂ କାଣା ହେବା? ହଁ। ଏ ଗୋ, ଚା ଖାଇବ? ଖାଇବ? ବେଟି, ତୁଇ ଚା ଖାଇବାର୍ କେ ଦଉଛୁ କି ପିଇବାର୍ କେ ଦଉଛୁ? ବେଲେ ସିଙ୍ଗଡ଼ା ଟିକେ ଆନ୍ ପିସି ହେଲେ ବୋଲଛେ, ଚା କେ ଖାସି କାଁ କରବୁ କହ? ବନେ ମାଝିଟେ ବିହା ହେଇଛୁ ସେ ବୋ। ତେ ଦେଖ, ଚା ପିଆ ଖତମ୍, ତାପରେ କଣ କହିବ? ହଁ। ଯଉଁ ଟିକେ ଘିନି ଯିମା ବଲବା। 3 ଦିନୁ 4 ଦିନୁ ପହଲା ରଟ୍ ଲଗେଇଥିବା କି ମତେ ସେ ସ୍ୟାଣ୍ଡଲ ସାର୍କ ଘିନି ଆନବାର୍ ଅଛି। ହଁ, ହଁ। ବୁଝିଲୁ? ହଁ। ସେଇ ସ୍ୟାଣ୍ଡଲ ସାର୍କ କେ ଘିନି ଯିବା କେ 4 ଦିନ ଲଗାବା, 4 ଦିନ ବାଦ ଯେତେବେଳେ ତୁଇ ପଲେଇ ଯିବୁ ସେନକେ ଘିନି। ଆଚ୍ଛା। ସେ ସ୍ୟାଣ୍ଡଲ ନାଇଁ ଘିନେ ସେ ବେଟି। ତାର୍ ଶାଢ଼ୀ ପଟା, କପଡ଼ା, ଲିପଷ୍ଟିକ୍, ପାଉଡର ସବୁ ଘିନବା, ଲେକିନ୍ ସ୍ୟାଣ୍ଡଲ ନାଇଁ ଘିନେ। କେନ୍ତା? ଫେର୍ ଘରକେ ପଲେଇ ଆବା, ଘରକେ ଆବା କାଁ ବଲବା? ହଁ। ଏ ଗୋ, ତୁମେ ଜାଣିଲ କି ମୁଁ ସ୍ୟାଣ୍ଡଲ ଭୁଲି ଗଲି। ଆରେ ସଣ୍ଡେ ଯିବା ସପିଂ କରିବାକୁ ବଲବା, ତୁଇ କେନେ ମୁଡ୍ ପିଟି ହେବୁ? ଯଦି କାଣାଟେ କହିଦେଲୁ, କେନ୍ତା ଏନ୍ତା କରୁଛୁ ରେ ବୋଲିଦେବୁ ବେଲେ, ହଁ, ହଁ। ବାଡ଼ି ପୁଡ଼ା ରହିକିଆ ବାଘ ଧରା କବା, ମୋର୍ ବୁଆର୍ ଦିନେ ମୁଇଁ ବାଘ ଧରି ଯାଇଛେ। ହେଟା ବି ସତ୍ ହେବ। ବାରି ପୁଡ଼ା ବୋଇଲେ ମୋର୍ ବୁଆର୍ ଦିନେ ମୁଇଁ କାର୍ ବାରି ପୁଡ଼େଇଥିଲି ଯେ ବାରି ପୁଡ଼ା ବୋଲବା। ତୁଇ ତ କୁକୁରା ପଟେ ଧରି ନା ପାରଲୁ ଭୁଜି, ତୁଇ ଆଉ ବାଘ ବାରି ପୁଡ଼ା ବି ପରେ ଦେଖ ବୁଦ୍ଧି ଦେଖ। ତୁଇ କାଣା କହେବୁ ବୁଦ୍ଧି? ସେ ତ କଥା ଶୁନ୍। ହଁ। ବୁଆ ମା କେ ତ ଜୁହାର୍ ଟେ ଆଜ୍ ତକ୍ ନି କଲା। ହଁ। ଫେର୍ କାଁ ବୋଲସି? ଏପଟ ସମ୍ବଲପୁର ମତେ ଭଲ ଲାଗୁନି, ମୁଁ ଟିକେ ଯିବି କଟକ ପାଖରେ ରହିବି, ମାଛ ଚାଷ କରିବା। ମୋର୍ ବୁଆର୍ ଦିନ ମୁଇଁ ମାଛ ଧରିଛେ ଯେ ମାଛ ଚାଷ କରି ଯିବି। ହେଟା ବି ହେବ। ମହାନଦୀର ପାନି କେଡ଼େ ବଢ଼ିଆ ଖେଲୁଛେ ମୁଇଁ। ଆମର୍ ସମ୍ବଲପୁର କେ କିଏ ପାରବା? ଫେର୍ ବି କହୁଛେ, ହଁ। ନାଇଁ, ସେନେ ରହମା, ସେନେ ରହମା। ମରି ଯିବାଟା ଏତ୍କି ଦୁଃଖ। ନି କହ, କେତେ ରେ କେତେ ଦୁଃଖ, ବିହା କାହିଁ ହଉଥିଲି ବୋଲଛେ, ମୋର୍ ସହଜେ ବାଲ୍ ଟିକେ କାଟି ନି ପାରବାର୍ ମୁଇଁ। ହଁ। ବୁଝଲୁ? ତାର୍ ହିସାବେ ବାଲ୍ କାଟମି, ତାର୍ ହିସାବେ ରାପି ହେମି, ତାର୍ ହିସାବେ ପେଣ୍ଟ ପିନ୍ଧମି, ତାର୍ ହିସାବେ ଚଡ୍ଡି ପିନ୍ଧମି, ତାର୍ ହିସାବେ ପିନ୍ଧବୁ। ଯେ ଶୁନ୍ ତ, ତୋର୍ ଏଇ ଫଟୋ ଟିକେ ଦେଖା ଦେବୁ, ତୋର୍ କଟକିଆର ଟିକେ ଦେଖୁଁ। ଫଟୋ ଦେଖବୁ? ମା କସମ୍, ଉପର୍ ଦୁ ସିର୍ ଦେବି ଲେଖେ ଲାଗ୍ସି, ବୁଝଲୁ କି ନି? ନାଇଁ, ଭିତର୍ ଦୁ। ଭୁଜି ତୁଡ଼ିଆ ବାଣ୍ଟିମୁ। ଦେଖା, ଦେଖା, ଫଟୋ ଟିକେ ଦେଖା। ଡରବୁ ନି ତ? ଡରମି କାଏଁ? ଦେଖା ଟିକେ, ଦେଖା, ଫଟୋ ଟିକେ ଦେଖା। ଦେଖ, ଦେଖ। ଇତାର୍ ଫଟୋ ଦେଖିଦେଲେ ମୋର୍ ସବୁ ଗମ୍ ଭୁଲି ଯାଏସି। ଏନ୍ତା ପିସ୍ ଟେ ରଖିଛୁ, ଫିର୍ ବି ଏନ୍ତା ହଉଛୁ କାଏଁ ବୋ? ଇତାର୍ ଲାଗି ଭାଇ ମୁଇଁ ତିନଟା ରଙ୍ଗୁ ଗାଲି ଖାଉଛେଁ, ଲେକିନ୍ ରାଏତ୍ଟା ଭଲସେ ସୁକୁନ୍ ସେ ନିନ୍ଦ୍ରେ ଶୁଛେଁ। ବୁଝଲୁ? ଦିନଟା ଯେନ୍ତା ହଉ ରାଏତ୍ ଭଲ୍ କଟୁଛେ ବୋ। ହଁ, ହଁ। ରାଏତ୍ ଭଲ୍ କଟୁଛେ, ଦିନଟା ଯେତେବେଲେ ଚଲବା, ଚଲବା, ଚଲେଇ ମା ଦୁଃଖ ଥାଉ ନ ଭାଇ, ମୁଡ୍ ପିଟି ପିଟି ଦିନ ଯାଉ। ଲେକିନ୍ ରାଏତ୍ଟା ଯଦି ଭଲସେ କଟଲା, ମନୁଷ୍ ପିଲାକୁ ଶାନ୍ତି ଲାଗ୍ସି, ତୁଇ ବୁଝୁନୁ ଇ କଥାଟା। ଠିକ୍ କହୁଛୁ ବୋ, କିସ୍ମତ୍ ବାଲା ବୋ ତୁଇ, ହେଁ? ରାଏତ୍ଟା ତୋର୍ କଟୁଛେ। ମୋର୍ ଦେଖ, ରାତି ରେ ତ କଟବାର୍ ବୋ, ଯେଭେ ଯିବ ଗୁଟେ କମ୍ପ୍ଲେନ୍ ଧରିକିରି ବଇଥିସି। ମୋର୍ଟା ଶୁନବୁ ନା, ଡୁବି ମରବୁ। ହେଁ? ହେଁ। ତୁଇ ତ ରାତି ଖୁସ୍ ହେଲେ ଅଛୁ, ହେଁ? ମୁଇଁ ସାରା ଦୁନିଆ ପାଖକେ ଗଲେ ଟେନସନ୍ ହେଇଯାଉଛେ। ଯେତେବେଲେ କାହିଁ ଯିବୁ ଖାଲି କମ୍ପ୍ଲେନ୍, ଖାଲି ମୋର୍ ମା'ର କମ୍ପ୍ଲେନ୍, ମୋର୍ ବହେନ୍ର, ମୋର୍ ବୁଆର, ତାର୍ ଲାଗି ଆମର୍ ସଭେ ଖରାପ୍। ମରିଯିବାରଟା। ଯେତେବେଲେ ଦେଖୁ ତୋର୍ ବୁଆ ଇଟା କଲା, ତୋର୍ ମା ଇଟା କଲା, ଆର୍ ତାର୍ ଘରେ ସବୁ ଭଲ୍। ହେଁ? କେନ୍ ଜିନିଷଟେ ବି ଘିନିଦେବୁ କହ, ମୋର୍ ମା ଘରେ ଏଡ଼େ ଏଡ଼େ ଟିଭି ଅଛେ, ମୋର୍ ଘରେ ହେଡ଼େ କାଣା ଶୁନୁଛୁ? ଯା ତୁଇ ଯା, ହେଡ଼େ ବସ୍, ବଡ଼ ବଡ଼ ଲୋକ୍ କଥା ଲାଗୁଛନ୍। ମରିଯିବାରଟେ ଛୁଆ କରିନେବୁ। ବସ୍, ବସ୍, ହେତି ଯା। ପଡ଼ି ଯିବାଟା। ହଁ। କହ। କାଣା କହେମି ଆର୍, ହେଁ? ଖୁସି ଆଉ କେତେବେଲେ କିସ୍ଟେ କରିଯିବେ ନା, ଯେତେବେଲେ ଦେଖ ଖାଲି ମୁହଁ ଚଲଉଥିବା, ହେଁ? ଇଟା ହେଲା, ସେଟା ହେଲା, କେତେ ବୁଝମି କହ ତ? ତାର୍ ବୁଝି ବୁଝି କି ଥକି ଗଲି। ହେଁ? ହଁ, ହଁ, ହଁ। ତାନୁ ଭଲ୍ ତ ମୁଇଁ ଏକଲା ଥିଲି, ହେଁ? ବ୍ୟାଚଲର ବେଲେ ଭଲ୍ ଥିଲା ବୋ, ଚାରଟା ଟୁକେଲ୍ ପଟଉଥିଲି। ଯେ ଚାରଟା ଟୁକେଲ୍, ଆଠଟା କାଣା ବି ପଟେଇ ପାରବୁ? ପଟାଇଥିଲେ ଖୁସ୍ ଥିଲି, ହେଁ? ଟୁକେଲ୍ ପଟାବାର କଥା, ଟୁକେଲ୍ ପଟାବାର କଥା ନାଇଁ କହ ତୁମେ। ମରି ଯିବାଟା। ଟୁକେଲ୍ ପଟାବାର ଯେନ୍ ପ୍ରୋବ୍ଲେମ୍, ମୁଇଁ ପରା ଇଟା କହେମି ତମକୁ ବୋଲୁଥିଲି ବୋ, ନୂଆ ନୂଆ ସେଟିଂ ତ ହେଇଯାଇଛେ, ବିହା ହେବାର ଅଛେ, ମାସେ ଅଛେ। ବିହା ହେବୁ ମାସେ ବାଦ। କହେମି ବୋଲୁଥିଲି, କାଣା ଆଉ କହେମି ରେ ଭାଇ? ହାଁ? ଇ ଟୁକେଲ୍ ପଟାର କଥା ଯେନ୍ କହେଲ, ଆଉ ନାଇଁ ବିହା ହୁଏ ବୋ, ମୁଇଁ ଥାଉ। ନି, ନି ବେ, ବିହା ହେଇଯିବୁ ବେ। କାଣା କହେମି ବୁଝଲୁ? ହଁ। ମତେ ସକାଲୁ ଫୋନ୍ କରବା, ଆସ ସପିଂ କରି ଯିମା ବୋଲବା। କହେବା। ପୁରା ମୁଇଁ ଫ୍ରେଶ ହେଇକରି ପୁରା ବାହାରସି। ନାହେଲେ ନି ଗାଧି କରି ବାହାରତୁ ବେଲ୍। ସାଙ୍ଗେ ଯିବୁ ଆଉ ଅଟକିଥିବୁ ସେନୁ, ଯାଉଛେଁ, ଯାଉଛେଁ ବୋଲୁଥିବା, ଘାଏ ଘାଏ ନାଇଁ ଆସୁଥେ। ବାହାରି ବି ଯାଏସୁଁ, ଜାନିଛୁ କି ନି? ଆର୍ ଯେତେବେଲେ ଯାଏସୁଁ ସପିଂ ହଲ୍, ହଁ। ଇଟା ଘିନମି, ସେଟା ଘିନମି, ସେଟା ଘିନମି ବୋଲି ତାର୍ ପଛେ ପଛେ କିନ୍ଦ୍ରୁଥିସି। କୁକୁର୍ ଲେଖେ ବଲ୍। ମୁଇଁ ଭାବି ନା ପାରେ ତାର୍ ହିରୋ ଏ କି ତାର୍ କୁକୁର୍ ଏ ଯେ ମୁଇଁ। କେ ଜାନିଛେ। ବୁଲେଇ, ବୁଲେଇ, ବୁଲେଇ ପାଗଲ୍ କରିଦେବା। ଆବା କାଣା ଭୋକ୍ କରୁଥିବା, କାଣା ଟିକେ ଖାଏମା ଯଦି ବୋଲେ ନି। ଇଲକର୍ ଖାଇବାର ମନ୍ ଥିବା ବିରି ବରା ଆଲୁ ଚପ୍, ସେ କାଁ ବୋଲା ଗୁପଚୁପ୍ ଖାଏମି। ମରିଗଲା ବେଟା। ଗୁପଚୁପ୍ ଯେନ୍ ହିସାବେ ଖାଏବା ଯେ, କିଛି ନାଇଁ ହେଲେ ବି 700-800 ଟଙ୍କାର ଗୁପଚୁପ୍ ଖାଏସି ବୋ। ପେଟା କି ପେଠା ବୋ। ନାଇଁ କହ, ପୁରା ପାଗଲ୍ ହେଇଯିବୁ ବୋ। ଏ ମା ଗୋ। ଇନକେ ସେନକେ, ଇନକେ ସେନକେ, ତେରୁ ଫୋନ୍ କରବା, ଆରେ ଦିନ, ଯାଉଁ ଟିକେ ଯିମା ଯାଉଁ ବୋଲବା। ହଁ। ବେଲେ ଯାଉଁ ଯିମା କେନକେ ଟିକେ ବୋଲୁ, ବୁଲି ବୁଲା ଯଦି ଯିମି ବୋଲବୁ ବେଲେ। ହଁ। ମତେ ଇଟା ହେଇଥିଲେ ଠିକ୍ ହେଇଥିତା, ସେଟା ହେଇଥିଲେ ଠିକ୍ ହେଇଥିତା, ଏନ୍ତା ହେଇଥିଲେ ଠିକ୍ ହେଇଥିତା। ଫୋନ୍ କରବା ଜାନିଛୁ କି ନି? ଯଦି ରିସିଭ୍ କରି ନାଇଁ ପାରଲ ବେଲେ, ଯେନ୍ କଥାଟେ କହେବା, କଲ୍ ରିସିଭ୍ ନାଇଁ କରବାର୍, ଇଟା ନାଇଁ କରବାର୍, ସେଟା ନାଇଁ କରବାର୍, ଏନ୍ତା ନାଇଁ କରବାର୍, ଆର୍ ଯଦି ରିଚାର୍ଜଟେ ଯଦି ମାରି ଦେଇଛୁ ତାର୍ ଥି। ଏ ବୁଆ, ନି ଏ ବୁଆ, ଏ କେନୁ ଥିସି ପ୍ୟାର୍ ଯେ। ଗଦା ଗଦା। କେନୁ ଅଛ ଜାନୁ, କେନୁ ଅଛ ମାନୁ, କେତେ କାଣା କହିଦେବା ଯେ, ମୁଇଁ ପୁରା ସରଗ ଉପରକେ ପଲେଇ ଯାଏସି। ଆଉ ଆରେ ଦିନ ଯଦି ଫେର୍ ଫୋନ୍ କରବା, ଆଉ ମୋର୍ ଇଟା ଟିକେ ଦରକାର୍ ଥିଲା, 1000 ଟଙ୍କା ଦେଇଥିତ କେଁ, 2000 ଟଙ୍କା ଦେଇଥିତ କେଁ, ଯଦି ହଁ ବୋଲିଦେଲୁ ତ ହଁ ବୋଲିଦେଲୁ, ଯଦି ନାଇଁ ବୋଲିଦେଲୁ, ଏଇଟା ପୃଥିବୀ ଫାଟଲା। 5 ଦିନ ତକ ଫୋନ୍ ନା ଆସେ। ମରିଗଲା। ହଁ। 5 ଦିନ ତ ଫୋନ୍ ନା ଆସେ, ଗଲା କାହିଁକି, ଆଲା କାହିଁକି, କିଛି ଜନା ନା ପଡ଼େ। ମହାନ ଦୁଃଖେ, ଇ ବିହା ବର୍ବନ ଟୁକେଲ୍ ଫୁକେଲ୍ ଚକର୍ ଛାଡ଼ି ଦେବାର କଥା। ମାଝି ମହିମା କାହାକେ କହେମା ବୋ? ବାବା ହେଇଗଲୁ ଆଉ ଯାଇକିରି ମଠ ନୁ ରହେଲୁ, ହରେ କୃଷ୍ଣ ହରେ ରାମ କରୁଥିଲୁ ପଛେ, ଆଉ ଇ ସବୁ ଜିନିଷ୍ ହେ ବେକାର ହେ ବୋ, ବୁଝିଲୁ? ଆମେ जितने क्वेश्चन के शादी का लड्डू खाया पछताया, ହିନ୍ଦୀରେ ମାର୍ ଗୁଲେଇ ଯେ, ହଁ। ବିହା ହେଲା ମିଠା ଖାଇଲା ବି ପସ୍ତାଲା, ଯେ ବିହା ନାଇଁ ଖାଇଲା ବି ସେ ବି ପସ୍ତାଲା। ଠିକ୍ କହୁଛୁ। ଲେକିନ୍ ଆମେ ଖାଇକିରି ପସ୍ତଉଛୁ, ତୁଇ ନାଇଁ ଖାଇକିରି ମୁଇଁ ନାଇଁ ଖାଇକିରି ବି ପସ୍ତଉଛେଁ, ଲଡୁ ଖାଇଲେ ବି ପସ୍ତଉଛେଁ, ଆର୍ ନାଇଁ ଖାଇଲେ ବି ପସ୍ତଉଛେଁ। ଯେ ବିହା ଚୁରାର କଥା ନାଇଁ ଲାଗୁ, ଛୁଆଟା ପାଖେ ବଇଛି। ଗଲତ ତ ସରଗଡ଼ା ବୁପରା ସେ। ଛୁଆ ନାଇଁ ଜାନେ ବୋ, ଛୁଆ କାଣା ଜାନବା ଯେ, ଛୁଆ ଅଛି ଆଉ। ଫେର୍ ବି ଇ ଛୁଆ ମାନେ ସବୁ ଜାନି ପକାସନ୍ ବୋ। ହେ, କାଣା ଜାନବା ବୋ, ଆଜକାଲି ଛୁଆ ହେ, ଆଜକାଲି ଖେଲବାର୍ ଥି ଲାଗିଛେ। ଆଜକାଲି ଛୁଆ ମାନେ କାଣା ଜାନୁଛନ୍, ଖାଲି ମୋବାଇଲ ଥି ଖେଲୁଛନ୍ ସବୁବେଲେ, ମୋବାଇଲ ଗୁଟେ ଧରିଛନ୍, ଘିଚିର୍ ଘିଚିର୍ କରୁଛନ୍। ହଁ। କାଣା ଜାନୁଛନ୍? ହଁ। ସେମାନେ ନାଇଁ ଜାନନ୍ କିଛି। ଏଇ ଛୁଆ ମାନେ ସବୁ କିଛି ନାଇଁ ଜାନନ୍। ଲାଗିଥିବା। ଓଏ, ବିହା ବୁହି ନାଇଁ ହଏ ବୋ, ଆଉ ନାଇଁ ହଏ। କାଣା ବିହା ହେବୁ ରେ ଭାଇ? ଏ ବାବୁଟା ଆଉଛେ ନାଇଁ, କଥା ଘର ଟିକେ। କାହିଁ ଆଉଛେ ଏଟା ଛୁଆଟେ ବିରି ଗାଇ। ଛୋଟ୍ ମୁଆଁ ବଡ଼୍ କଥା ଦାଦା। କାହିଁ? ହେଁ? ତୁମେ କହୁଛ କାନ ଖାଲି ଆମେ ମାନେ ଭଲ୍ ବୋଲି? ଓହୋ। ନାରୀ ମାନେ ବି ଭଲ୍, ହେଲା? ଭଲ୍। ତୁମେ ବିହା ହେଇଛ କଟକିଆଟେ, ହଁ। ହେଁ? ତୁମେ ଯଦି ମିଲିମିଶି ରହେବାର୍ କେ ଚାହୁଁଛ, ଚାହୁଁଛେ। ବେଲେ ସେ କଟକିଆ ଭାଷା ତୁମେ ଟିକେ ଶିଖିଯ। ଓହୋ। ହେଁ? ମିଲିମିଶି କରି ରହେବ। ଆଉ ଇଟା କାଣା ସେ ଆମେରିକା ଆଏ କେଁ? ଯେ ତୁମେ ଗୁଟେକେ ଡିଭୋର୍ସ ଦେଲ ଆଉ ପାଞ୍ଚ ଛଅଟା ଆନିକରି ଫେର୍ ବିହା ହେବ। ହେଁ? ହେନ୍ତା ତ ନାଇଁ ହେଇପାରେ ନା ଦାଦା। ସତ୍ କହୁଛେ ପିଲାଟା। ଆଉ ବସକ ଥରେ କଟକ୍ କେ ତାହାକେ ନିଅ। କଟକ୍ କେ ନିଅ। ଆଉ କାଣା ସେ ମା ଘରର୍ ତାରିଫ୍ କଲା ବୋଲି ତୁମେ କାଣା ସମ୍ବଲପୁରିଆ ରୂପେ ଦେଖେଇ ହେବ ବେଲେ ହେବା କେଁ? ନାଇଁ ହୁଏ, ନାଇଁ। ଆଉ? ଠିକ୍ କହୁଛେ ବାବୁ, ଠିକ୍ କହୁଛେ। ଆଉ ଦାଦା, ତୁମେ କାଣା କହୁଥିଲ? ହେଁ? ତୁମର୍ କନ୍ୟା ଖାଲି ମା ଘରର୍ ତାରିଫ୍ କରସି। ହେଁ? ତୁମର୍ ଘରେ ଇ କିଛି ପ୍ରୋବ୍ଲେମ୍ ଥିବା ନା? ତୁମର୍ ମା ବାପା, ତୁମର୍ ବହେନ୍ କିଛି ତ ଦେଇ ନା ପାରୁଥିବେ ନା ତାହାକେ? ହେଁ? ନିଜର୍ ଘରର୍ ଲେଖେ କରବାର୍ ନାଇଁ ବେଲେ ତାମାନେ ତା ମା ଘରର୍ ତାରିଫ୍ ନା କରେ କେଁ? ହେଁ? ଠିକ୍ କହୁଛ। ସେ ପ୍ରୋବ୍ଲେମ୍ କେ ଖୁଜି କରି ତୁମେ ବାହାର୍ କର ଆର୍ ତାହାକେ ସୁଖେ ରଖ, ବୁଝିଲ? ଠିକ୍ କହୁଛୁ ପୁରା, ଠିକ୍ କହୁଛୁ ତୁଇ। ବାପ୍ ମା। ଦାଦା, ତୁମେ କାଣା କହୁଥିଲ? ହେଁ? ହଁ। ଇମାନକର୍ କଥା ଶୁନିକରି ତୁମେ ବିହା ନାଇଁ ହବା କହୁଛ କାଏନ? ହେଁ? ଇମାନେ ଖାଇଲେ ତୁମର୍ ପେଟ୍ ଭରସି କେଁ? ହେଁ? ନାଇଁ ପରେ। ତ ଇମାନକର୍ ଜିନ୍ଦଗି କାଏନ ଖରାପ୍ ହେଲା? ବେଲେ ତୁମେ ବିହା ହେଲେ ବେଲେ ତୁମର୍ ଜିନ୍ଦଗି ସୁଧରି ଯିବା। ତୁମେ ଏଟା ବୁଝ କଥାକେ, ହେଲା? ଇଟା ପରେ କଲିଯୁଗ୍ ଏ, ଆର୍ ବିହା ଚୁରା ହେବ ବେଲେ କେନ ତୁମର୍ ଜିନ୍ଦଗିଟା ଭଲ୍ କରି ରହେବା। ଆର୍ ତୁମର୍ ମା ବୁଆ କାଣା ସବୁଦିନେ ପାରୁଥିବେ କେଁ? ହେଁ? କନିଆଟେ ଆଇଲେ କେନ ସବୁ ଜିନିଷ୍ ତମକୁ ବତାବା? ହେଁ? ଭଲ୍ କରି ରହେବ। ଆର୍ ଇମାନକର୍ ଲେଖେ ରହେବ, ମୁରୁଖ୍ ମାନକର୍ ଲେଖେ ବେଲେ ତୁମେ କାଣା ଜାନବ? ଠିକ୍ କହୁଛେ ବୋ, ଠିକ୍ କହୁଛେ, ନାଇଁ? ନାଇଁ, ନାଇଁ, ନାଇଁ। ଇତିକେ ଛୁଆ ବୋଲବୁ, ଶଙ୍କରର୍ ବୁଆ ଏ, ଗୁଗୁଲ ବାବା ପରେ ବୋ। ବୁଝୁଛୁ? ଆଇଡ଼ିଆ ଅଛି। ଏ ଶାଲା ରେ, ଚଷମା ଜାଗାରେ ଝଡ଼ି ନାଇଁ ପଡ଼ବୁ। ହେଁ? ଲାଟା ରେ। ବତାଲା ଲେକିନ୍ ଆମକୁ କଥାଟେ। ହଁ। ବୁପା କଲା, ହେଇଗଲା। ନାଇଁ, ନାଇଁ, ହେବା, ହେବା। ମୋର୍ ମାଝିକେ ସୁଧରାମି ରେ ଘରକେ ଗଲେ। ମୁଇଁ ବି ସୁଧରାମି ବୋ, ମୁଇଁ ବି ଗଲେ କରମି। ମୁଇଁ କରମି। ଯାଉଁ, ଯାଉଁ, ଯାଉଁ। କରମି।